ଦିଶୁଛି ମୁଁ ପଛାଡ଼ି, ସବେ ଦିଶୁଛି। ଏଠି ଦେଖ, ଏଠି, ଏଠି, ଏଠି। ଭଗବାନ, ଭଗବାନ। ହେଲୋ, ହେଲୋ ଗାଇଜ୍, ଜୁହାର, ଜୟ ମା ସମଲେଇ। Welcome back to my new vlog. Show guys, ଯେନ୍ତା କି ଆପଣମାନେ ଟାଇଟଲ୍, ଥମ୍ବନେଲ୍ ଦେଖିକରି ଜାନି ହେଇଯାଇଥିବେ ନ, ଆଜିର୍ ଭିଡିଓଟା ବର୍ଥଡେ ବ୍ଲଗ୍ ହେବାର୍ କେ ଯାଉଛେ, ବର୍ଥଡେ ସ୍ପେଶାଲ ବ୍ଲଗ୍। ଜଷ୍ଟ ମୁଇଁ ରେଡି ସେଡି ହେଇଯାଇଛେ, ଆଉ ଏଖେନ୍ ମୁଇଁ ଆଉ ମୋର୍ ସାଙ୍ଗେ ମୋର୍ ବାଇ କୁରି ମାନେ ଯିମୁ ସାଙ୍ଗେ। ଇଟା 7:30 ହେଇଗଲାନ, ମାନେ ହେନ୍ତା ଟାଇମ୍ ଦେଇଥିଲେ 7:30, 8 ବଜେ ଆଡ଼କି ଟାଇମ୍ ଦେଇଥିଲେ, ତ ମୁଇଁ ଇଟା ରେଡି ସେଡି ହେଲିନ, ଆଉ ମୁଇଁ ଯାଉଛେଁ। ଆଉ ସେନେ କାଣା ସବୁ କେନ୍ତା କାଣା ସେଲିବ୍ରେଟ୍ କରାହେବା, ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବି। ହୋପ୍ ଗାଇସ୍, ଆପଣମାନଙ୍କୁ ଆଜିର ଇ ଭିଡିଓଟା ଭଲ୍ ଲାଗବା। ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗଲା ହେଲେ ଲାଇକ୍, ସେୟାର, କମେଣ୍ଟ କରବାର ନି ଭୁଲବେ। ଆଉ ଚ୍ୟାନେଲରେ କେହି ବି ନୂଆ ଆସିଛ ହେଲେ ଚ୍ୟାନେଲକେ ସବସ୍କ୍ରାଇବ୍ ଟିକେ କରିଦେବେ। ତ ଏଇଟା ଗୋଟେ ଛୋଟିଆ ବ୍ଲଗଟେ ହେବାର କେ ଯାଉଛେ। ତ ଚାଲୁନ୍, ତ ଆଉ ଡେରି ନି କରି କରି, ଲେଟ୍ ନି କରି କରି ଆଜିର ଇ ସୁନ୍ଦର ବ୍ଲଗଟା ଗାଇସ୍ ଆଗକେ ଷ୍ଟାର୍ଟ କର୍ମା। ସୋ ହେଲୋ, ହେଲୋ ଗାଇସ୍, ତ ଇଟା ଆମେ ବର୍ଥଡେ ବୟର ଘରକେ ପହଞ୍ଚି ଆସିଲୁନ। ଏକ୍ଚୁଆଲି ଆମେ ଘର ଭିତରକେ ନିହା ଯାଉଁ, ବାହାରେ ହିଁ ଇଟା ଅଛୁ। ଇନେ ବକ୍ସ ବାଜୁଛେ, ତ ଛୁଆମାନେ ଶୁଇ ପଡ଼ିଥିଲେ ନ। ଶ୍ରୁତି ମା ବି ଇଟା ଅଛେ, ଆଉ କୃଷ୍ଣା ବାବୁ ବି। ସେଗୁରା କିନି ଘରୁ ଆସ୍ଲା ବେଲେ ଶୁଇ ପଡ଼ିଥିଲେ ନ, ମାନେ ସାଙ୍ଗେ ହିଁ ଆସ୍ଲୁ, ଆସ୍ଲା ବେଲେ ବାଇ ବି ଆସ୍ଲା ସାଙ୍ଗେ, ତ ଶୁଇ ପଡ଼ିଥିଲେ। ତ ସେଇଥିର୍ ଲାଗି ଇଟା ବାହାରେ ବସିଛୁଁ, ବକ୍ସ ବାଜୁଛେ ବେଲେ ଇଟା ଧୀରେ ଧୀରେ ସେଗୁରା ଉଠଲେ ନ। ଆଉ ଇଟା ହଉଛେ ବର୍ଥଡେ ବୟ, ଯାହାର କି ଆଜି ବର୍ଥଡେ ସେଲିବ୍ରେଟ୍ କରାହେବା। ଆଉ ତାର୍ ଡ୍ରେସ୍ରେ ଦେଖଲ କେନ୍ତା ଲାଇଟ୍ ଜଲୁଛେ ଯେ। ତ ଡେକୋରେସନ୍ ବି ମାନେ କମ୍ପ୍ଲିଟ୍ ହେଇ ସାରଲାନ, ମାନେ ଟିକେ ଅଛେ ଯେନ୍ ବାକି ଅଛେ ହେତ୍କି ନ। ଆଉ ଇଟା ଆମେ ଭିତର୍ ସାଇଡ୍ ଆଡ଼େ ପଲେଇ ଆସ୍ଲୁ। ଟିକେ ଟିକେ ଇଟା ମୁଇଁ ଭିଡିଓ କ୍ଲିପ୍ ରେକର୍ଡ କରୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ସୋ ଗାଇସ୍, ତ ଏଖେନ୍ କିନି ଇନେ କେକ୍ କଟିଂ କରାହେବା, ତାର୍ ପ୍ରିପାରେସନ୍ ସବୁ ଇଟା କରୁଛନ୍, ସମସ୍ତେ ଜମା ହେଲେନ। ଆପଣମାନେ ଭାବୁଥିବେ ନା ବର୍ଥଡେ ବୟ କାହିଁ ଗଲା, ସମସ୍ତେ ତ ଅଛନ୍। ଏକ୍ଚୁଆଲି କିନି ଗାଇସ୍, ବର୍ଥଡେ ବୟ ଶୁଇ ପଡ଼ିଥିଲା, ତାକେ ମୁହଁ ମୁହାଁ ଧୁଆଲେ, ଉଠାଲେ ଆଉ ତାକେ ଇନେ ଠିଆ କରିଛନ୍ କେକ୍ କଟିଂ ଲାଗି। ଗାଁ ମାନକେ ତ ଆପଣମାନେ ଜାନୁଛନ୍, ଛୁଆମାନେ ଜଲ୍ଦି ହିଁ ଶୁଇଯିସନ୍। ତ ଇନେ ବର୍ଥଡେ ବୟ ଇଟା ଅଛେ, ଦେଖ, ସେ ଶୁଇକରି ଏଖେନ୍ ଉଠିଛେ, ଏଇଟା କାଣା କରୁଛନ୍ ବୋଲିକରି ଦେଖୁଛେ ସେ। ତ ଏଖେନ୍ କେକ୍ କଟିଂ କରାହେବା, ଚାଲୁନ୍ ଦେଖମା। Happy birthday. Happy birthday. ମୋର୍, ମୋର୍, ମୋର୍ ଏଟା। ମୁରଲେ ବି ବୋଲେ ତୁମେ। ଉଠା, ଉଠା, ଉଠା। ହଁ, ଆବା ଦେଖୁନ୍। ଭଗବାନ, ଭଗବାନ। ସୋ ଗାଇସ୍, ତ ଯେନ୍ତା କି ଦେଖଲେ, କେକ୍ କଟିଂ ତ ସରଲା, ଏନ୍ତା କିଛି ବର୍ଥଡେ ସେଲିବ୍ରେଟ୍ କରାହେଲା। ତାରପରେ ଏଖେନ୍ ଇଟା ସମସ୍ତେ ଟିକେ ଟିକେ ଯାଇକରି କେକ୍ ଖୁଅଛନ୍, କେକ୍ ଲଗଉଛନ୍ ବର୍ଥଡେ ବୟକେ ଆଉ ଗିଫ୍ଟ ଧରେଇ ଦଉଛନ୍। ତ ଏକ୍ଚୁଆଲି କିନି କେକ୍ କଟିଂ ସରଲା ନ କି ବହୁତ ପୁରା ଇନେ ଭିଡ଼ ହେଇଗଲେ, ସମସ୍ତେ ଗିଫ୍ଟ ଧରାବାରେ। ତ ଏଖେନ୍ ଇଟା ମୁଇଁ ବି ଦେବି, ଆଉ କାକି ଘରେ ଇଟା ମୋର୍ ଆଗ ଦି ଅଛନ୍। ତାପରେ ଇଟା ଫଟୋ ସୁଟ୍ କରୁଛନ୍ କୃଷ୍ଣା ବାବୁ ଆଉ ବର୍ଥଡେ ବୟ ସମସ୍ତେ କି, ମାନେ ଇଟା ଫଟୋ ଟିକେ କରିଦଉଛନ୍ କେକ୍ ଫେକ୍ ଲଗେଇ କରି। ତାରପରେ ମୁଇଁ ସେନୁ ଯିବି ଆଉ ମାନସୀ କିନି ମୋର୍ ଭିଡିଓ ସବୁ ରେକର୍ଡ କରୁଛେ, ତାକେ ମୁଇଁ ଫୋନ୍ଟା ଧରେଇ ଦେଇଛେଁ। ଆଉ ବର୍ଥଡେ ବୟକେ ଦେଖ, କେକ୍ ଖୁଅଛେଁ ବେଲେ ନି ହିଁ ଖାଉଥାଇ ମୋର୍ନୁ, ପୁରା ଚିଡ଼ଚିଡ଼ି ହଉଥିଲା। ଏକ୍ଚୁଆଲି ଏଖେନ୍ ହିଁ ଉଠିଛେ ନା। ତାରପରେ ବର୍ଥଡେ ବୟର ମା ମତେ ବି ଟିକେ କେକ୍ ଖୁଏଇଦେଲେ। ତ ଗାଇସ୍, ଦେଖୁନ୍, ଇନେ ଆମେ ଖାଇବାର୍ ଲାଗି ଇଟା ସମସ୍ତେ ବସଲୁନ। ଇନେ ପୁଡ଼ି ତରକାରୀ ପାଏସ୍ ବନିଛେ ଆଜି ବର୍ଥଡେ ସ୍ପେସିଆଲ୍। ଆଉ ଏକ୍ଚୁଆଲି କିନି ମୋର୍ ଗ୍ଲାସ୍ଟା ଭୁଙ୍ଗରିଟେ ଥିଲା, ତ ସେଇଥିଲାଗି ଇନେ କିନି ଇଟା ପୁରା ଉଦା ହେଇଯାଇଛେ, ପୁରା ପାଏନ୍ ପଡ଼ି ହେଇଯାଇଥିଲା। ଆଉ କୃଷ୍ଣା ବାବୁ ପାଖେ ହିଁ ଇଟା ମୁଇଁ ବସିଛେଁ, ଆଉ ଆମର୍ ଖାନା ଆମେ ଏନ୍ଜୟ କରୁଛୁଁ। ଏଠି ଦେଖ, ଏଠି, ଏଠି, ଏଠି। ସୋ ସୋ ଗାଇସ୍, ମୁଇଁ ତ ଖାଇ ଖୁଆ ସାରଲି। ତାରପରେ ଇଟା କୃଷ୍ଣା ଆଉ ସମସ୍ତେ ଖାଉଛନ୍ ନିହା ସାରନ୍ ସେଗୁରା। ତ ମୁଇଁ ଟିକେ ଟିକେ ଇଟା ଭିଡ଼ିଓ କ୍ଲିପ୍ ଯାହା ରେକର୍ଡ଼ କଲି। ତାପରେ ଇଟା ଆମେ ଘରକେ କିନି ଆସିଗଲୁ, ସାରଲୁ ସବୁ। ସୋ ଗାଇସ୍, ଏତ୍କି ଥିଲା ଆଜିର ଭିଡ଼ିଓଟା। ଆଶା କରୁଛେଁ ଆପଣମାନଙ୍କୁ ଆଜିର ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗିଲା ହେଲେ ଲାଇକ୍, ସେୟାର, କମେଣ୍ଟ କରବା ନି ଭୁଲବେ। ତ ଚାଲୁନ୍, ଆଜିର ଭିଡ଼ିଓଟା ଇନେ ହିଁ ଏଣ୍ଡ କର୍ମା। ଦେଖା ହେମା ଗୁଟେ ନୂଆ ସୁନ୍ଦର ବ୍ଲଗ୍ରେ। ତବ ତକ୍ ଲାଗି ଟାଟା।